ଆଜି ହଜବେଣ୍ଡ କହେଲେ ଯେ ଦହିବରା ଟିକେ ବନାବ ବୋଲିକରି, ତ ମୁଇଁ ବନେଇ ପକାଲି ଆଜି ଦହିବରା। ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ ସମସ୍ତେ? ୱେଲକମ୍ କରୁଛେଁ ମୋର୍ ନୂଆ ସର୍ଟସ୍ ଭିଡ଼ିଓକେ। ଚାଲୁନ୍ ବନାମା ଆଜି ଦହିବରା ଆଲୁଦମ୍ର ଗୁଟେ ବହୁତ ବଢ଼ିଆ ରେସିପିଟେ। ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ କରିବେ ଆଉ ବହୁତ ସାରା କମେଣ୍ଟ କରିବେ। ଫାର୍ଷ୍ଟ ଇଟା ମୁଇଁ ବନେଇ ପକଉଛେଁ ଆଲୁଦମ୍। ପହେଲା ମୁଇଁ ଦେଲି ଅଏଲ୍, ଖଡ଼ା ମସଲା ଟିକେ, ପିଆଜ ଟିକେ, ଲେସୁନ୍ ଟିକେ, ତାପରେ ଇଟା ମୁଇଁ ଦେଲି ଟମାଟର, ତାପରେ ଜିରା ପାଉଡର, ଧନିଆ ପାଉଡର, ମିର୍ଚା ପାଉଡର ସବୁ ଟିକେ ଟିକେ ଇନ ଆଡ଼୍ କଲି। ତାପରେ ଭଲସେ କଷିଦେଲି ଆଲୁକେ। ଭଲସେ କଷି ହେଇ ସାରିଲା ପରେ ଇନ ପାଣି ଦେଲି। ଲାଷ୍ଟରେ ଦେମି ଆଲୁଦମ୍ ମସଲା ଟିକେ ଆଉ କସ୍ତୁରୀ ମେଥି। ତାପରେ ଏଇଟା ଡବକି ଗଲା ପରେ ମୋର୍ ଆଲୁଦମ୍ ରେଡ଼ି ହେଇଗଲା। ବିରିକେ ରାତିରୁ ବୁତୁରେଇକି ରଖିଥିଲି, ତାପରେ ଏଇଟା ଗ୍ରାଇଣ୍ଡିଙ୍ଗ କରିଦେଲି। ତାପରେ ଇନ ଟିକେ ଜଷ୍ଟ ଲୁଣ ଦେବେ, ବିରିରେ ଟିକେ ଜଷ୍ଟ ଲୁଣ ଦେଇକରି ଏଇଟା ମୁଇଁ ଫେଣ୍ଟି ଦେଲି। ତାପରେ ଏଇଟା ମୁଇଁ ଦେଖୁନ୍ ଗୁଟେ ଗୁଟେ ବଲ୍ ପକେଇ କରି ଭଲସେ ଛାନି ଦେମି। ତ ଗ୍ୟାସ୍ର ଫ୍ଲେମ୍କେ କମ୍ କରବେ ଆଉ ଛାନବେ, ନାହେଲେ କ୍ରିସ୍ପି ହେଇଯିବା। କ୍ରିସ୍ପି ହେଇଗଲେ ଏଇଟା ଭଲ୍ ନାଇଁ ଲାଗେ। ତ ଦେଖିପାରୁଥିବେ ଆପଣମାନେ, ଏଇଟା ମୁଇଁ ଛାନି ଦଉଛେଁ। ଆଉ ତାପରେ ଦହି ରେଡ଼ି କର୍ମା। ଦେଖିପାରୁଥିବେ, ଏଇଟା ହେଇଗଲାନ, ଏଇଟାକେ ବାହାର କରିଦେମି ଆଉ ଦହିକେ ରେଡ଼ି କର୍ମି। ତ ଚାଲୁନ୍, ଆପଣମାନକେ ଦେଖଉଛେଁ କେନ୍ତା ବନାମି ଯେ। ତାପରେ ଏଇଟା ମୁଇଁ ଦହି ଦେଇଦେଲି, ଦହିରେ ଟିକେ ପାଣି ଆଡ଼୍ କଲି। ତାପରେ ଏଇଟା ଭଲସେ ମିକ୍ସ କରିଦେମି। ମିକ୍ସ କରିଦେଇ ସାରିଲା ପରେ ତାପରେ ମୁଇଁ ଇନ ଦେଇଦେମି ସେ ଯେନ୍ ବରା ଯେନ୍ ଛାନିଥିଲି ସେଟା। ତାପରେ ଯେନ୍ ଦହି ଦେଇଛେଁ ସବୁଆଡ଼େ ଟିକେ ଟିକେ ତାର୍ ଉପରେ ଉପରେ ଦେଇଦେମି। ତାପରେ ଏଇଟା ଯେନ୍ ବରା ଛାନିଛେଁ, ତାପରେ ଏଇଟାକେ ବି ଦେଇଦେମି ସେଥିରେ ଆଉ ଭଲସେ ମିକ୍ସ କରିଦେମି, ଦହି ଯେନ୍ତା ସବୁ ବରାରେ ପୁରା ହେଇଯିବା ସେନ୍ତା ହିସାବରେ। ତାପରେ ଏଇଟା ତଡ଼କା ରେଡ଼ି କର୍ମି। ତେଲ୍ ଟିକେ ଦେଲି, ଜିରା ଟିକେ ଦେଲି, ସୁରସୋ ଟିକେ ଦେଲି, ଶୁଖା ମିର୍ଚା ଦେଲି ଆଉ ମେସିଙ୍ଗା ପତର୍ ଦେଲି। ମେସିଙ୍ଗା ପତର୍ ଦେଇ ସାରିଲା ପରେ ତାପରେ ଏଇଟା ଭଲସେ ହେଇଗଲା ପରେ ତାପରେ ଏଇଟା ମୁଇଁ ଆଡ଼୍ କରିଦେମି। ତାପରେ ଦେଖିପାରୁଛନ୍ ତ କେନ୍ତା ଦିଶୁଛେ ଯେ, ପୁରା ଏତେ ଟେଷ୍ଟି ଥିଲା, ବହୁତ ଭଲ୍ ଲାଗୁଥିଲା। ଆଉ ଲୁଣ ଦେଲି, ଚାଟ୍ ମସଲା ଦେଲି, ଜିରା ପାଉଡର ଟିକେ ଦେଲି, ଇନ ମୁଇଁ ଦେଲି ଚିଲି ଫ୍ଲେକ୍ସ ଆଉ ତାପରେ ସବୁକେ ମିକ୍ସ କରିଦେମି। ଚିଲି ଫ୍ଲେକ୍ସ ବେଶୀ ନାଇଁ ଦେବେ, ଚାବି ହେଲେ ବହୁତ ରାଗ ଲାଗ୍ବା। ତ ତାପରେ ଦେଖୁନ୍, ଏଇଟା ଦେଇଦେଲି। ତାପରେ ମୁଇଁ ବାହାର କରି ପକଉଛେଁ। ଦହି ବରା ଦେଇଦେଲି, ତାପରେ ମୁଇଁ ଇନ ଦେଇଦେଲି ଯେନ୍ ଆଲୁଦମ୍, ତାପରେ ପିଆଜ ଟିକେ, ତାରପରେ ଇନ ଯେନ୍ ଭୁଜିଆ, ତାରପରେ ଧନିଆ ପତର୍। କେନ୍ତା ଲାଗଲା ଯେ କମେଣ୍ଟ କରି ନିଶ୍ଚୟ ବତାବେ। ଯଦି ଆପଣମାନକେ ଆମର ଭିଡ଼ିଓ ଭଲ୍ ଲାଗିଥିବା, ପ୍ଲିଜ୍ ଟିକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଜି ଲାଗି ବାଏ।